ନମସ୍କାର ଦର୍ଶକ ବନ୍ଧୁ, ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଟେକ୍ନିକାଲ୍ ଚ୍ୟାନେଲ୍ରେ। ରବି ଫସଲ ଡିଜିଟାଲ୍ କ୍ରପ୍ ସର୍ଭେ କେନ୍ତା କରାଯିବା? ସଭେ ଆପଣମାନେ କମେଣ୍ଟ କରୁଛନ୍ କେନ୍ତା କରାଯିବା ଷ୍ଟାର୍ଟିଂରୁ। ତ ଦେଖୁନ୍, ପହେଲା ଆପଣମାନେ ଆପ୍ସକେ ଓପନ୍ କରବେ। ଓପନ୍ କଲା ପରେ ଦେଖୁନ୍, ଆପଣମାନେ ଲଗ୍ଇନ୍ କରବେ। ଲଗ୍ଇନ୍ କଲା ପରେ ଦେଖୁନ୍, ଆପଣ କାଣା କରବେ, ମାଇ ଟାସ୍କରେ କ୍ଲିକ୍ କରବେ। ମାଇ ଟାସ୍କରେ କ୍ଲିକ୍ କଲା ପରେ ଦେଖୁନ୍, ସର୍ଭେ ପେଣ୍ଡିଂରେ କ୍ଲିକ୍ କରବେ। ଆପଣ କେତେଟା ଟାସ୍କ ମିଲିଛେ ଆପଣକେ, କେତେଟା ସର୍ଭେ କରବା ଲାଗି ମିଲିଛେ, ସେଟା ସର୍ଭେ ପେଣ୍ଡିଂରେ ଟୋଟାଲ୍ ଦେଖାବା। ଆଉ କେତେଟା କଲେନ ଆପଣଙ୍କରଟା, ସେଟା ଆପଣଙ୍କରଟା ଅପଲୋଡେଡ଼ରେ ଦେଖାବା। ଆମେ 260ଟା କରି ସାରିଲୁନ, ତ ଆର୍ 315ଟା ଆମରଟା ଅଛେ। ତ ଦେଖୁନ୍, ଏଥିର୍ ଭିତରୁ ଗୁଟେ କର୍ମା ଆମେ ଆଜି। ଦେଖୁନ୍, ଆପଣ ସିରିଏଲି କଲେ ବି ହେବା, ଆଉ ଆପଣ ଗୁଟେ ପ୍ଲଟ୍ ନମ୍ବର ଜାଣିଥିବେ, ସେ ପ୍ଲଟ୍ ନମ୍ବର ପାଖ୍କେ ଯାଇକରି ସେ ସେପାରେଟ୍ ଗୁଟେ ପ୍ଲଟ୍ କରବାକେ ଚାହୁଁଛନ୍, ତାହେଲେ ବି ଆପଣମାନେ କରିପାରବେ। ସେପାରେଟ୍ ପ୍ଲଟ୍ କରବା ଲାଗି ଚାହୁଁଛନ୍, ତାହେଲେ ଆପଣ ସର୍ଚ୍ଚରେ ଟାଇପ୍ କରବେ plot number. Plot number type କଲା ପରେ ଆସ୍ବା, ସେଟାକେ ଷ୍ଟାର୍ଟ ସର୍ଭେରେ କ୍ଲିକ୍ କରବେ। ଷ୍ଟାର୍ଟ ସର୍ଭେରେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କର ଯେନ୍ ପ୍ଲଟ୍ରେ ଆପଣ ସର୍ଭେ କରବାକେ ଚାହୁଁଛନ୍, ସେ ପ୍ଲଟ୍ଟା ଶୋ କରାବା। ଦେଖୁନ୍, ରେଡ୍ ବାଉଣ୍ଡ୍ରିରେ ଯେନ୍ଟା ଅଛେ, ଦେଖୁନ୍, ସେଟା ଆପଣଙ୍କରଟା ସିଲେକ୍ଟ ନାଇଁନ, ସେଟା ପାଖେ ପାଖେ ଅଛେ। ସେଟାକେ ସ୍କ୍ରିନସଟ୍ ମାରିକରି ଆପଣମାନେ କରିପାରବେ ପରେ ଯାଇକରି। ଆଉ ଯେନ୍ଟା ଇ ବର୍ଡର ଲାଇନ୍ରେ ଅଛେ, ସେଟା ଆପଣଙ୍କରଟା ସିଲେକ୍ଟ ଅଛି, ତ ସେଟା ଆପଣମାନେ ଇହାଦେ କରବେ। ତ ଦେଖୁନ୍, ଖରିଫ ଫସଲର ଡିଷ୍ଟାନ୍ସରେ କାଣା ହଉଥିଲା, 50 ମିଟର ଭିତରେ କରିପାରୁଥିଲେ, ଆଉ ରବି ଫସଲରେ ଦେଖୁନ୍, 20 ମିଟର ଭିତରେ ଆପଣମାନେ କରବାକେ ପଡ଼ବା। କେନ୍ତା କରି କରବେ ଦେଖୁନ୍, ନେକ୍ସଟ କ୍ଲିକ୍ କରବେ। ନେକ୍ସଟ କ୍ଲିକ୍ କଲା ପରେ ଦେଖୁନ୍, "Do you want to add cultivator?" ଆପଣମାନେ କଲ୍ଟିଭେଟର ଏଡ୍ କରବାକେ ଚାହୁଁଛନ୍ କେଁ? ଗୁଟେ ଚାଷୀ ତାର୍ ଡିଟେଲ୍ସ ଦେବାକେ ଚାହୁଁଛନ୍ କେଁ? ତ ଡିଟେଲ୍ସ ଯଦି ଦେବେ, ତାହେଲେ ଏଡ୍ କଲ୍ଟିଭେଟରରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, କଲ୍ଟିଭେଟର ଟାଇପ୍ ଦେବେ, ଆଧାର ନମ୍ବର ଦେବେ, କଲ୍ଟିଭେଟର ନେମ୍ ଦେବେ, ତାଙ୍କର ଫାଦର ନେମ୍ ଦେବେ, ମୋବାଇଲ ନମ୍ବର ଦେବେ। ମୋବାଇଲ ନମ୍ବର, କଲ୍ଟିଭେଟର ନେମ୍, ଆଧାର ନମ୍ବର, କଲ୍ଟିଭେଟର ଟାଇପ୍, ଏଟା କମ୍ପଲସରି ଦେବାକେ ପଡ଼ବା। ଫାଦର ନେମ୍ ନାଇଁ ଦେଲେ ବି ଚଲବା। ଦେଖୁନ୍, ଆପଣ ଦି ପାରୁଛନ୍ ତ ଭଲ୍ କଥା, ଦେବେ ବୋଇଲେ 4 ଟଙ୍କା ଏକ୍ସଟ୍ରା ମିଲବା। ଆଉ ଯଦି ଆପଣ ଦି ନାଇଁ ପାରବା, ତାହେଲେ ଆପଣମାନେ କାଣା କରବେ, ନୋରେ କ୍ଲିକ୍ କରବେ। ଦେଖୁନ୍, ନୋରେ କ୍ଲିକ୍ କଲେ ବି ଆପଣମାନକେ ଗୁଟେ ରିଜନ୍ ଦେବାକେ ପଡ଼ବା। ତ ରିଜନ୍ କାଣା ଦେବେ, ସିଲେକ୍ଟ କରବେ, ସିଲେକ୍ଟ ରିଜନ୍ରେ କ୍ଲିକ୍ କରବେ। କ୍ଲିକ୍ କଲା ପରେ "Farmer not available, Aadhaar is not available." କାଣା କରବେ, ଯଦି ଫାର୍ମର ସେ ଜାଗାରେ ଅଛନ୍ ବେଲେ ସେ ଜାଗାରେ ଆଧାର କାର୍ଡ ନାଇଁ ନା, ତ ସେ ଜାଗାରେ କାଣା କରବେ, "Aadhaar is not available" ଦେବେ। ନାଇଁ ତ ଫାର୍ମର ତ ସବୁ ଭଟା ଭଟା ସେନ ନାଇଁ ଥନ୍, ସେଥିଲାଗି ଆପଣମାନେ ନାଇଁ ତ ଫାର୍ମର not ଆଭେଲେବୁଲ୍ରେ କ୍ଲିକ୍ କରବେ। ଫାର୍ମର not ଆଭେଲେବୁଲ୍ରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ନେକ୍ସଟ କ୍ଲିକ୍ କରବେ। ଦେଖୁନ୍, ନେକ୍ସଟ କ୍ଲିକ୍ କଲା ପରେ ଏଥିରେ ଦେଖେଇ ଦଉଛେ, 4 ଟଙ୍କା ଏକ୍ସଟ୍ରା ପାଇବେ ଯଦି କଲ୍ଟିଭେଟର ଟ୍ୟାଗିଂ କରିଥିଲେ, ଆର୍ ଯଦି ନାଇଁ କରମା ତ ଆପଣମାନେ ନାଇଁ ପାଇପାରନ୍। ତ ୟେସ୍, ଗୋ ନେକ୍ସଟ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, "Land unutilized for non agriculture purpose." ଯେନ୍ ଜାଗାରେ ପଶୁଶାଲା ଅଛେ, ଫ୍ୟାକ୍ଟ୍ରି ଅଛେ, ଘର୍ ଅଛେ କିମ୍ବା ପଣ୍ଡ, ଲେକ୍, ଇ ଜାଗା ମାନକେ କାଣା କରବେ, ଆପଣମାନେ ସିଲେକ୍ଟ କରବେ, ନନ୍ ଏଗ୍ରିକଲଚର ପର୍ପଜ୍ରେ ଏରିଆ ଦେଇକରି ଫଟୋ ଉଠାବେ। ଯଦି ସେ ଜାଗାରେ ନାଇଁନ, ତାହେଲେ ଆପଣ କାଣା କରବେ, ସେ ଜାଗାରେ ନୋରେ କ୍ଲିକ୍ କରବେ। ନୋରେ କ୍ଲିକ୍ କଲା ପରେ ନେକ୍ସଟ କ୍ଲିକ୍ କରବେ। ନେକ୍ସଟ କ୍ଲିକ୍ କଲା ପରେ କାଣା କରବେ, ଫେଲୋ, ୱେଷ୍ଟ ଅର୍ ଭ୍ୟାକେଣ୍ଟ ଲ୍ୟାଣ୍ଡ, ଯେନ୍ ଜାଗାରେ ଚାଷ୍ ନାଇଁ କରବା, ଖାଲି ଜାଗା ଅଛେ, ସେ ଜାଗାରେ ଆପଣମାନେ ୟେସ୍ରେ କ୍ଲିକ୍ କରବେ। ଫେଲୋ, ୱେଷ୍ଟ ଅର୍ ଭ୍ୟାକେଣ୍ଟ ଲ୍ୟାଣ୍ଡରେ ୟେସ୍ରେ ସିଲେକ୍ଟ କରବେ। ସିଲେକ୍ଟ କଲା ପରେ ଆପଣ ଏରିଆ ଦେବେ। ଯଦି ଚାଷ୍ କରିଛନ୍, ସେ ଜାଗାରେ କାଣା କରବେ, ଫେଲୋ, ୱେଷ୍ଟ ଅର୍ ଭ୍ୟାକେଣ୍ଟ ଲ୍ୟାଣ୍ଡରେ ନୋ କରିଦେବେ। ନୋ କଲା ପରେ ନେକ୍ସଟ କ୍ଲିକ୍ କରବେ। ନେକ୍ସଟ କ୍ଲିକ୍ କଲା ପରେ ଦେଖୁନ୍, "Is there any area which is already harvested?" ଏଟା ଯଦି ଅଛେ, ସେନୁ ଆଗରୁ ଚାଷ୍ କରି ଆସିଛନ୍, ଅମଲ ହେଇ ସାରଲାନା, ସେ ଜାଗାରେ କାଣା କରବେ, ଚାଷ୍ କରି ସାରିକରି ସେଟା କାଟାକୁଟି କରି ସାରିଛନ୍, କାଟି ସାରିଛନ୍, ସେ ଜାଗାରେ ଆପଣ ଏରିଆ ଦେଇକରି କାଁଟା କରିଥିଲେ ସେଟା ଶୋଇଂ କରିପାରବେ। ଅଦରୱାଇଜ୍ ଆପଣ ନୋରେ କ୍ଲିକ୍ କରବେ ଆଉ ନେକ୍ସଟ କ୍ଲିକ୍ କରବେ। ନେକ୍ସଟ କ୍ଲିକ୍ କଲା ପରେ ଦେଖୁନ୍, ଖରିଫ ଫସଲରେ ଯେନ୍ତା କରୁଥିଲେ ସେନ୍ତା ସେମ୍ ଏକା ଅଛେ ସବୁ। ଆଉ କାଣା ଅଛେ, ଡିଷ୍ଟାନ୍ସ ଖରିଫ ଫସଲରେ 50 ମିଟର ଥିଲା, ରବି ଫସଲରେ 20 ମିଟର ଅଛେ। ଆଉ ଟ୍ୟାଗିଂ କଲ୍ଟିଭେଟର ଏଥିରେ ଅଛେ, ନାହେଲେ ସବୁ ସେମ୍ ଅଛେ। ପେରେନିଆଲ ନୋ କରିଦେବେ, ବେନିଆଲ ନୋ କରିଦେବେ, ସିଜନାଲ। ସିଜନାଲ୍, ଯେନ୍ଟା କି ଆପଣମାନେ ଇ ସିଜନ୍ରେ ରବି ଫସଲରେ ଇଟା କରୁଛନ୍, ତ ରବି ଫସଲରେ ଆପଣମାନେ ସିଜନାଲ୍ରେ ୟେସ୍ କରବେ। ୟେସ୍ କଲା ପରେ କାଁ ଚାଷ୍ କରିଛନ୍, ସେଟା ଆପଣମାନେ ସୋଇଂରେ ଦେଖାବେ। ସିଲେକ୍ଟ କ୍ରପ୍ ନେମ୍ରେ ଆପଣ ସିଲେକ୍ଟ କରବେ, ଆଉ ସେଟା କେନ୍ କ୍ରପ୍ କରିଛନ୍, ସେଟା ଆପଣ ନାଁ ଏଣ୍ଟର୍ କରବେ ଆଉ ସିଲେକ୍ଟ କରବେ। ଦେଖୁନ୍, ଆପଣକେ ଯଦି ନାକଚନା କରିଥିବେ, ସେ ଜାଗାରେ କାଣା କରବେ? ଚିକପି, ନାକଚନା କରିଥିବେ, ସେ ଜାଗାରେ ଚିକପି ଆପଣ ସିଲେକ୍ଟ କରବେ। ଆଉ ଯଦି ମୁସ୍ରି କରିଥିବେ, ସେ ଜାଗାରେ ଲେଣ୍ଟିଲ୍ ସିଲେକ୍ଟ କରବେ। ଆଉ ଦେଖୁନ୍, ମୁଗ୍ କରିଥିବେ, ମୁଗ୍ ଜାଗାରେ କାଣା କରବେ? ମୁଙ୍ଗ ବିନ୍ ସିଲେକ୍ଟ କରବେ। ଯେନ୍ ଜାଗାରେ ଫଲ୍ କରିଛନ୍, ସେ ଜାଗାରେ ଆପଣମାନେ ପିଗନ୍ ପି ସିଲେକ୍ଟ କରବେ। ଦେଖୁନ୍, ଆଉ ଗୁଟେ କଥା, ଯେନ୍ଟା ମଟର ଚନା କରିଛନ୍ ଇନ, ଯେନ୍ଟା ମୁଇଁ ଇହାଦେ କରୁଛେଁ, ସେ ଜାଗାରେ ମଟର ଚନା କରିଛନ୍, ତ ସେ ଜାଗାରେ କାଣା କରମି? ପି, ଖାଲି ପି ଦେଇଦେମି। ଦେଲା ପରେ ଆପଣ ସିଲେକ୍ଟ କ୍ରପ୍ ଭେରାଇଟି, ହାଇବ୍ରିଡ୍ କରିଛନ୍ କି ଲୋକାଲ୍ ଚନା କରିଛନ୍, ତ ଆପଣମାନେ ଗୁଟେ ସୋଇଂ ଦେଖେଇଦେବେ। ଆମର ଇଆଡ଼େ ଲୋକାଲ୍ ଚନା କରିଛନ୍। ଲୋକାଲ୍ ଚନା କଲା ପରେ ସୋଇଂ ଡେଟ୍, କେବେ ସେଟା ବୁନିଥିଲେ, ତ ସେ ଡେଟ୍ ଗୁଟେ ଦେଇଦେବେ। କେବେ ବୁନିଥିଲେ ସେଟା ଦେଇଦେବେ। ଡେଟ୍ ଦେଲା ପରେ ଆପଣମାନେ ଓକେରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, କେତେ ଏରିଆରୁ ସେ ଚାଷଟା କରିଛନ୍, ସେଟା ଆପଣମାନେ ଇନ ଏରିଆରେ ଦେଇଦେବେ, କେତେ ଏରିଆରୁ କରିଛନ୍। ଯେତେ ଏରିଆରୁ କରିଥିବେ, ସେତେ ଏରିଆରୁ ଆପଣମାନେ ଏରିଆ ଟାଇପ୍ କରିଦେବେ। ଟାଇପ୍ କଲା ପରେ ଆପଣମାନେ ଇରିଗେସନ୍ ଟାଇପ୍ ଦେଖୁନ୍, ପାଇପ୍, ବୋରୱେଲ୍, କୁଆଁ କିଛି ଅଛି ବୋଇଲେ ଆପଣମାନେ ଇରିଗେଟେଡ଼୍ କରବେ ଆଉ ସେଟା ଦେବେ କାଣା ଅଛେ। ତ ଆପଣମାନେ କିଛି ପାଇପ୍, କୁଆଁ କିଛି ନାଇଁ ଥାଏ, ବୋରୱେଲ୍ କିଛି ଯେନ୍ ଜାଗାରେ ନାଇଁ ନା, ସେ ଜାଗାରେ ଆପଣ କାଣା କରବେ? ନନ୍ ଇରିଗେଟେଡ଼୍ କରବେ। ଏଟା କଲା ପରେ ଆପଣ ଟେକ୍ ଫଟୋ, ଟେକ୍ ଫଟୋରେ ଦୁଇଟା ଫଟୋ ଉଠାବେ। ତିନିଟା ଫଟୋ ଉଠାବାର କଥା, ତ ଆପଣ ଦୁଇଟା ଫଟୋ ଉଠାଲେ ବି ଚଲବା, କିଛି ଅସୁବିଧା ନାଇଁ ହୁଏ। ଭଲସେ ଦୁଇଟା ଫଟୋ ଉଠାବେ। ଦୁଇଟା ଫଟୋ କାଢ଼ଲା ପରେ ଆପଣ କାଣା କରବେ? ଏଡ୍ କ୍ରପ୍ରେ କ୍ଲିକ୍ କରିଦେବେ। ଏଡ୍ କ୍ରପ୍ରେ କ୍ଲିକ୍ କଲା ପରେ ଦେଖୁନ୍, ସିଜନାଲ୍ ଏରିଆ ବାଲାନ୍ସରେ ଆପଣ ଦେଖୁନ୍, ସିଜନାଲ୍ ଏରିଆ 00 ହେଲା। ତ ଆମେ ସବୁ ଏରିଆରେ ଚନା କରିଛନ୍ ବୋଲି ଦେଇଦେନା। ତ କାଣା କରବେ? ନେକ୍ସଟ କ୍ଲିକ୍ କରବେ। ନେକ୍ସଟ କ୍ଲିକ୍ କଲା ପରେ I have verified media files and other data, data submit କରବା ଲାଗି ଏଥିରେ ଆପଣମାନେ ସିଲେକ୍ଟ କରିଦେବେ, ଟିକ୍ କରିଦେବେ। ଟିକ୍ କଲା ପରେ ଆପଣମାନେ ସେଭ୍ରେ କ୍ଲିକ୍ କରିଦେବେ। ସେଭ୍ରେ କ୍ଲିକ୍ କଲା ପରେ ଆପଣଙ୍କରଟା ଅପଲୋଡ଼ ହେଇଯିବା। ଅପଲୋଡ଼ ହେଲା ପରେ ଦେଖୁନ୍, ମୋରଟା ଗୁଟେ ଅପଲୋଡ଼ ହେଇସାରଲା। ତ ଆପଣମାନେ ବି ହେନ୍ତା ଅପଲୋଡ଼ କରିପାରବେ। ସୋ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରୁନ୍ ଚ୍ୟାନେଲ୍କେ।